କେତେ ତରିକା। ହ୍ୟାଲୋ, ମୁଇଁ ଶୁଭମ, ମୋର ଗୁଟେ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଇଟା କବାର କରି ହେଇଛୁଁ, ଦେଖି ପାରୁଥିବ, ଦୁଇଟା ଲେବର ଆଉ ଗୁଟେ ମିସ୍ତ୍ରୀ, ଆଉ ଗାଲି ଦଉଛେ ଇଆଡ଼େ, ଦେଖି ପାରୁଥିବ। ଟଙ୍ଗା ଜିନିଷରେ ପୁରା ଘାଣ୍ଟି କରି ମାରି ଦଉଛନ୍ ମିସ୍ତ୍ରୀ ମାନେ। ତ କେଲକା ଅଧା ଭିଡିଓ ସୁଟିଂ କରିଥିଲି, ଆଉ ଇଆଡ଼କା ଇଟା ଅଧା କରିଛେଁ, ଦେଖି ପାରୁଥିବ। କେଲ ଇଆଡ଼େ ପଲସ୍ତର ମାରୁଥିଲୁ, ଆଉ ଇହାଛିନି ମୁଇଁ ଯାଉଛେଁ, ଇଟା ମନିର ଅଛେ ବେଲେ ମନିରକେ ଇଟା ନେଇ ଯାଉଛେଁ ସିମେଣ୍ଟ। ଦେଖ, ମସଲା ସାନମୁ ଇହାଛିନି ନେଲେ। ହଁ। ତ ଇଟା ସିମେଣ୍ଟ ଟିକେ ଆନିଥିଲି, ବେଲେ ବେଲ୍ ଥିରା ଜହ ହେଇଗଲା, ବେଲେ ଇଟା କୋରେ ବେଲ୍ ଉଲଚି ଦେଇଛୁଁ। ତ ଇହାଛିନି ମସଲା ସାନମୁ, ଆଉ କବାର ଚୁଟି କଲେ ଘରକେ ଯିମୁ। ତ ଇଟା ଦେଖି ପାରୁଥିବ, ଇଟା ସାନବାର ର ଘୋଲ ଗୁଲବାର କେ ନି ନ, ବେଲେ ଟିକେ ଗୁଟେ ଫାଡ଼ଲେ, ତ ଇହାଛିନି ମୁଇଁ ଘୋଲ ଗୁଲମି, ବେଲେ ଭିଡିଓକେ ଇନ ଷ୍ଟପ୍ କରୁଛେଁ। ତ ଇଟା ଦେଖି ପାରୁଥିବ, ଆମେ ମସଲା ସାନି କରି ଇଟା ଆନି ଦେଲୁ ନ। ମିସ୍ତ୍ରୀ ମାନେ ଦେଖ ଇଟା କେନ୍ତା କାମ କରୁଛନ୍। ଯେ ମାନୁଛେଁ ଯେ ମିସ୍ତ୍ରୀ ମାନେ ଟିକେ କଟିଆଟା ହେଲେ ଭଲ୍ କରି କାମ କରୁଛନ୍ ଯେ ଇଟା ଧୀରେ ଧୀରେ ଏକା କରୁଛନ୍। କେତେ ଚାଲଲା ବାଗିର୍ ଚାଲୁଥିସନ୍, ଆଉ ଇଟା ଘାଣ୍ଟି ଘାଣ୍ଟି କରି ମାରି ଦେଲେନ। ଖାଲି କବାର କଲେ ବୋଲୁଛନ୍ ନ। ତ ଦେଖ, ଇଟା ମୁଇଁ ଇଟା ଗ୍ୟାସ୍‌ରେ ଇଟା ସେଦିନ ବନାଲା ଭିଡିଓକେ ଇଟା ଏଡିଟ୍ ମାରୁଥିଲି। ଗାଏ ମାନେ ଜହ ଦୂରେ ଚରୁଛନ୍। ଯଦି ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍ କର ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ମୁଇଁ ମିଲମି ଆଉ ଗୁଟେ ନ୍ୟୁ ବ୍ଲଗ୍‌ରେ।